ନମସ୍କାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଫେର୍ ଷ୍ଟାର୍ଟ କରୁଛେଁ। ବାବୁର ଟିଫିନ୍ ସବୁ ବନେଇ ସାରିନ। ତ ଆଜି ଶ୍ରାବଣ ମାସର ପହେଲା ସୋମବାର। ତ ବାବୁର ଟିଫିନ୍ ମାନେ ଘର ଘୁରା ସବୁ ସଫା କରିଛେଁ, ସବୁ ସଫା ଫିରେ ବନେଇଛେଁ। ଆଉ ଏଇ ଶାଢ଼ୀ ପିନ୍ଧିଛେଁ, ଏବେକା ମନ୍ଦିର ଯିମା। ଟିଫିନ୍ ମନୁ ତ ଟିଫିନ୍ ଦେଖ, ରେଡ଼ି ହେଇକରି କେନ୍ତା ବଇଛି, ଶୁଇଛେ, ତାର୍ ବାପା ନେଇନ ଯେ। ଆଉ ତ ଫ୍ରେଣ୍ଡ ମାନେ, ଏବେକା ଆମେ ମନ୍ଦିର ଯାଉଛୁଁ। ଆଉ ଶ୍ରାବଣର ପହିଲା ସୋମବାର ମନ୍ଦିର ଯାଉଛୁଁ। ସେ ତୁନ୍ ଶାଗ୍ କେତେଟା ଜାନୁଛ। ହେଟା ଲାଇନ୍ ଇଟା ଯେ, ଇଟାରୁ ଆରମ୍ଭ କରିକି ସେ ବଙ୍କା ଟଙ୍କା ସାପ। ମନ୍ଦିରରୁ ଆସିଗନୁ, ବହୁତ ଭିଡ଼ ଥିଲା, କେତନି କେତେ। ଆମର ଗାଡ଼ି ନାଇଁ ନେଇଥେ, ତ ସେଥିର୍ଲାଗି ଜଣେକେ ଦେଇଦେନୁ ଆରୁ ପଲେଇ ଆସିନୁ, ସାଧା ଦର୍ଶନ ଟିକେ କନୁ। ଆଜି ସକାଲୁ ଟିକେ ଜଲ୍ଦି ଗଲେ କି ବୋଧେ। ରାତିର ଖାଇବାର ଭୋଗ ଖାଇବାର ତିଆରି ଚାଲିଛେ, କାରଣ ବାବୁ, ଆମେ ସକାଲେ ଆଉ କିଛି ଲଞ୍ଚରେ କିଛି ନାଇଁ ବନେଇନ। ବାବୁ ରୁଟି ନେଇ କରି ଯାଇଥିଲା, ଆଉ 4 ବଜେ ଆବାର ଥିଲା, ତ ସେ 4 ବଜେ ଆସିଲେ ଖାଇବା, ସେଥିର୍ଲାଗି ଟିକେ ଜଲ୍ଦି ବନଉଛେଁ। ପନିର ଭାଜିଦେମି, ଅଟା ବି ଚିଟକି ସାରିନିନ, ଚନା ବତୁରେଇଛେଁ, ଚନା ଆଲୁ ପନିର ତରକାରୀ ରାନ୍ଧମା। ଆଉ ଏଟା ପହେଲା ପନିର ଭାଜିର, ପୁରୀ ଦୁରା ଛାନି ଦଉଁ ଆଗ ଯେ ଆସିଲେ ତରକାରୀ ନାଇଁ ହେଇଥିଲେ ବି ପୁରୀ। ଲାଇଟ୍ ଜଲ, ଲାଇଟ୍ ଜଲ ଆଜି। ପୁରୀ ଛନା ସରଲାନ, ବେଲି ବୁଲା ସାରିନ। ଏଟା ଦେଖୁନ୍, ଆଲୁ, ମଟର, ଆଲୁ ଖାଲି ଛିଲକା ହିଟାବାର ଅଛେ, ସିଝେଇ ଦେଇଛେଁ। ଆର୍ ମସଲା ଭାଜୁଛେ, ମସଲା ଭଜା ଦେଖୁନ୍। ମସଲା ଭାଜି ହେଇଗଲେ ସେ ଟାଇମ୍ ଭିତରେ ଆଲୁ ଛିଲକେ ଦେମା। ଛୋଟକିନା ଥି। ଆଉ ଏଟା ବାବୁର ଲାଗି ପୁରୀ ରେଡ଼ି କରିନ, ତରକାରୀ ଟିକେ ନି ହେବାର୍ ତେଲ୍। ସେ ଶୁଇକରି ତଲ୍ ଉପର୍ ହଉଛେ। ବାବୁ, ଉଢ଼ି ଉଢ଼ା କରିକେ। ଉପାସ କେନ୍ତା ଲାଗୁଛେ? ଉଢ଼ି ଦେଲେ। ହେଇଗଲା ତରକାରୀ। ଆଲୁ କମ୍ ସିଝିଥିବା, ଛୋଟ ଛୋଟ ଆଲୁ ଦେଇଦଉଁ, ଯେନ୍ଟା ପୁରା ସିଝିଛେ। ଆରୁ ମହାରାଜକୁ ଖାଇବାକେ ଦେଇଦଉଁ। ଭୁକେ ହେବେନ, ସ୍କୁଲରୁ ବହୁତ ବେଲୁ ଆଇଲେନ। ସବୁ ନି ଦିଏଁ, ଚନା ଦଉଛେଁ ଏଥିରର୍ ବାରି ବାରି। ତରକାରୀ ଆଉ ଟିକେ ହେବା ତେଲ୍ ଯେ, ଦେଇଦଉଁ ଖାଇବାର୍ ଲାଗି, ମୁଁ ପୁରା ଭୁକେ ହେବାନ। ଏବେ ତରକାରୀ ସିଝୁ। ମୋର୍ ଚାହା ବି ହେଇଗଲାନ। ନେଇଦଉଁ ମହାରାଜଙ୍କୁ। मानू, ये लीजिए आपकी पूरी तरकारी। ନାଇଁ, ନାଇଁ, ତଲେ ଖା, ଗରମ ଅଛେ। ଆର୍ କୁଡ଼ୁମ କୁଡ଼ୁମଟା ବି ଅଛେ। ଖାଇକରି ବତା, ତରକାରୀ ଥି ନୁନ୍ କେନ୍ତା ହେଇଛେ। ଦେଖ, ଗରମ ଅଛେ। ତମେ ପଚାର କାଣା କରୁଛୁ ବୋଲି, ମୁଁ ଡାଇରେକ୍ଟ କାଣା କରୁଛ ବୋଲସି। ମସ୍ତ ଦିଶୁଛେ। ମନାପା, କଞ୍ଚା ମିର୍ଚା ଦୁଇଟା ଆନ। ଧୁଇ କରି ଆନ। ହେଁ? ଦୁଇ ଲୋକର୍ଟା, କାରଣ ଆମର ଦୁଇ ଲୋକର୍ ଉପାସ, ବାବୁ ପଛେ ଖାଏବା। ଦେଖ କେନ୍ତା ଶୁଇ ପଡ଼ିଛେ, ରାଏତ୍ ହେଲାନ ଶୁଇ ପଡ଼ିଛେ, ଫେର୍ ଉଠବା, ପଢ଼ବା ଆର୍ ଖାଏବା। ତ ଆମର୍ ବାବୁ ପଢ଼ୁଛେ ମାତି କରି, ଏ ଦେଖ ତ। ମୁଇଁ ତୋର୍ ପଢ଼ା ଡିଷ୍ଟର୍ବ କରିଦେଇଛେଁ। ଟାଇମ୍ ଲେଟ୍ ହେଇଗଲାନ, ହୋମୱାର୍କ ନି ସରବାର୍। ତ ଏକ୍ସଟ୍ରା ପଢ଼ୁଛୁ ଇଟା? ହେତେ ଭଲ୍ ଲୋକ୍। ହେତେ ତଲ୍ ଉପର୍ ହେଇକରି ଲେଖୁଛୁ। ଖା ଖା ବଏଲେ ବି ନି ଖାଏବାର୍। କହ ତ। ଭିଡ଼ିଓ ଏଣ୍ଡ କରିଦେ ଆଜିକା।